ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଭିଡିଓଟା ହଉଛେ କିନି ଇଟା 5 ତାରିଖ ସକାଲୁ। ବେଲେ କିନି ଇଟା ଦେଖୁନ୍, ସକାଲୁ ଇଟା ଘଷବାର୍ ଲାଗି କିନି ମୁଇଁ ଇଟା ରେଡି କରିଛେଁ ଖର୍ସି ଆଉ ପେନ୍‌କେ ଇଟା ଗୁଲି କରି। ବେଲେ କିନି କାଲିର୍‌କା ଗଲା ରାତି 4 ତାରିଖ ଯେତ୍‌କି ବର୍ଷା ହେଲା ଯେନା କହୁନ, କେତନି କେତେ ଚଡ଼କ୍ ଆଉ ବର୍ଷା। ବେଲେ ଆମେ ଖେଇ ବସିଥିଲୁ ଇନ, ଆଉ ବର୍ଷାଟା ଆରମ୍ଭ ହେଇଗଲା। ବେଲେ କିନି ସବୁ ଖୁରି କିନାକେ ଏନ୍ତା ରଖିନେଲୁ ଆଉ ସବୁକେ ଛାଡ଼ି ନେଲୁ। ତାପରେ କିନି ଖୁରି କିନାଟା ମାଜି ନାଇଁ ହେଲା କି ସଫା ସୁତରା କରି ନାଇଁ ହେଲା। ବେଲେ ସବୁକେ ହେନ୍ତା ବହ୍ନେ ବୁହ୍ନା କରି ରଖିନେଥିଲୁ। ଆଉ ଆର ଦିନେ ଇଟା କିନି ସକାଲୁ ସବୁ କରବାର୍‌କେ ପଡୁଛେ ବାସି କବାର୍। ବେଲେ ଇଟା ଘଷବାର୍‌ଟା ବି ଆଉ ତାପରେ ଖୁରି କିନା କିନି ମୁଇଁ ଇଟା ଘଷୁଥିଲି ଆଉ ଖୁରି କିନା ସିଆଡ଼େ ମାଜୁଥିଲେ ଦୁଆରେ। ବେଲେ କିନି ବାସି କବାର୍‌ଟା ରଖିନେଲେ ସକାଲୁ କେତନି କେତେ ପୁରା କବାର୍ ହେଇଯାଏସି। ଆମେ ନାଇଁ ହେଲେ କେଭେ ନାଇଁ ରଖୁଁ ଏନ୍ତା। ଯଦି ବର୍ଷା କି କିଛି ହେବା କିନି, ବର୍ଷା ହେବା ବେଲେ କହୁନ୍ ତ ଆଉ ନା ମାଜୁଁ, ନାଇଁ ହେଲେ ସବୁଦିନ ରାତି ଏକା ଆମେ ସବୁ ସଫା ସୁତରା କରି ରଖିନେସୁଁ। ତ ଦେଖୁନ୍, ଇଟା କିନି ମୁଇଁ ଘଷୁଛେଁ ଆଉ ଆମର୍ ଦୁଇଟା ଚୁଇଲ୍ କିନି, ବେଲେ ଦୁହି ଚୁଇଲ୍‌କେ ଆଘଲି ହେଟା ଘଷି ନେଲି ଆଉ ତାପରେ ଇଟା ସବୁ ଆଡ଼କେ ଏନ୍ତା ଘଷି ନେମି। ଆଉ ବର୍ଷା ହେଲେ କିନି ଆମର୍ ଇ ତରା ତରାଟା ବି କିନି ଟିକେ ଏନ୍ତା ଛିଚାରେ ଏନ୍ତା ପେନ୍‌ଟା ଗଲି ଆଏସି, ବେଲେ ଇ କାନ୍ଥି ତରା ତରାଟା। ଆଉ ହେନ୍ତା ଦେଖଲେ କିନି ଜାଗାଟା ବନେ ଟିକେ ଲମ୍ବା ହେଇକରି ଅଛେ, ଟିକେ ଏନ୍ତା ସାଇଜ୍ ହେଇକରି ନାଇନ, ବାକି ବନେ ଟିକେ ଜାଗା ଅଛେ ଇ ଜାଗା। ଦେଖୁନ୍ ତ, ଘଷବାର୍‌ଟା ବି କିନି ବନେ ଟିକେ ଏନ୍ତା ଟାଇମ୍‌ଟା ଲାଗିଯାଏସି ସଫା ସୁତରା କରି ଘଷୁନ୍ ଘଷୁନ୍। ତ ଇହାଦେ ଇଟା ଘଷୁଥିଲି ମୁଇଁ। ଆଉ ଗୁଧା ବୁଡ଼ା ନା କରବାର୍ ତେଲ୍, ଆଉ ଆମର୍ ନିନି ବି କିନି ହେଟା ଉଠିଛେ। ଆଉ ଉଠଲେ କି ସାଙ୍ଗେ ସାଙ୍ଗେ ତାହାକେ ବ୍ରଶ୍ କରାଲେ କିନି କେତନି କେତେ ରକମ୍ କରସି, କାନ୍ଦସି। ବେଲେ ସେ ବି ବୁଲି ଯାଇଥିଲା। ବୁଲି ବେଲେ ଇ ଘରେ ବାପା ସାଙ୍ଗେ ତାହାକେ ବୁଲେଇ ନେସନ୍ ବାପା, ଆଉ କି ଦୁକାନ୍ ଆଡ଼େ ବି ଥିସି, ନାହେଲେ ଯାହାନ୍ ନହେଲେ। ଆଉ କିନି ଇଟା ଦେଖୁନ୍, ଇହାଦେ ହେନ୍ତା କରିକିନି ସବୁକେ ଇଟା ଘଷି ଦେମି ଦେଖୁନ୍। ଆଉ ତାପରେ ଯାଇକିରି ଗାଧି ଯିମି ମୁଇଁ। ଆଉ ମୁଇଁ ତ ଇଟା ଘଷୁଥିଲି ଆଉ ଖୁରି କିନା ଦୁଆରେ ମାଜୁଥିଲେ। ବେଲେ କିନି ଇଟା ଆମେ ଚାର୍ ଜଣ ଅଛୁ କିନି, ବେଲେ ଝନେ ଏନ୍ତା ଘଷା ଲିପା କରସୁଁ, ତାପରେ ଆଉ ଦୁଇ ତିନ୍ ଜଣ କିନି ଖୁରି କିନା ମାଜିକରି ଧୁଆ ଧୁଇ ଲାଗ୍ସି, ବନେ ଟିକେ ଖୁରି କିନା ହେସି ବେଲେ। ତ ଚାରି ଜଣ ହେନ୍ତା ମିଶିକରି କରସୁଁ। ତ ପ୍ଲିଜ୍ ଭିଡିଓଟାକେ ଆଗକେ ଦେଖୁନ୍, ଆଉ ଯଦି ଭଲ୍ ଲାଗଲେ କିନି ଲାଇକ୍‌ଟେ କରୁନ୍, ଆଉ ଚ୍ୟାନେଲ୍‌ରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ ବି ପ୍ଲିଜ୍ କରିଦଉନ୍। ଦେଖୁନ୍, ଇହାଦେ କିନି ଗାଧି ଗୁଧା କରି ଇଟା ଆସ୍ଲିନ। ଆଉ ନିନିକେ ବି ଆମର୍ ବ୍ରଶ୍ କରାଲି, ଆଉ ନିନି ବି ରେଡି ହେଲାନ। ଆଉ ପୂଜା ପାଠ ବି ମୋର୍ ସରଲାନ। ତାପରେ କିନି ଇହାଦେ ଦେଖୁନ୍, ଇଟା ନିନିକେ ରେଡି କରିନେଲି, ଆଉ ନିନିକେ ଇହାଦେ କାଣା ଖାଇବା ଯେ ଖୁଆମି। ଇଟା ଇହାଦେ କିନି ଟିଭି ଚଲେଇ ଦିଅ ଦେଖମୁ ବୋଲଛେ ଇଟା ପିୟୁଷ, ନାନୀ ପିୟୁଷ। ବେଲେ ନିନି ବି କିନି ସାଙ୍ଗେ ଦେଖବା ଇହାଦେ ଟିଭି ଚଲେଇ ନେଲେ। ଏ ବେଟା, ହାଇ କରିନେ ତ, ଏ ବେଟା, ହାଇ କର, ଏ ବେଟା, ଉପର ଦେ, ହାଇ କରିନେ। ଦେଖୁନ୍, ହାଇ କଲା। ଆଉ ଇହାଦେ କିନି ଟିଭିକେ ଚଲେଇ ଦେମି ଯେ ଦେଖବେ ଇଟା ଛୁଆମାନେ ଇହାଦେ। ନିନି କିନି ଘେ ଘେ ଟିଭି ଦେଖସି, ଚଲେଇ ନେଲା ସାଙ୍ଗେ ବସସି। ବେଲେ ଆଉ ମୋବାଇଲ୍ ନା ଦେଖବାର୍ ନା, ମୋବାଇଲ୍ ଅଭ୍ୟାସ ଗୁଟେ ଛଡ଼ାଲା। ବେଲେ ଆମେ ମୋର୍ ମା ଘର୍ ଯେତେବେଲେ ଯାଇଥିଲୁ କିନି, ହେନୁ ଏନ୍ତା ଭଲସେ ନେଟ୍ ବି ତ ନା ଚଲେ, ଆଉ ଟିଭି ଦେଖବାର୍ କେ, ଇ ମୋବାଇଲ୍ ଦେଖବାର୍ କେ କେତେବେଲେ ଜିଦ୍ ବି ନା କରି, ଆଉ ବେଲେ ଛଡ଼େଇ ଗଲା ତାର୍ ମୋବାଇଲ୍ ଦେଖବାର୍‌ଟା, ଆଉ ମୋବାଇଲ୍‌କେ ନା ମାଗବାର୍ ନା, ମା ଦେଖମି ବୋଲିକରି। ତ ଇଟା ମୋ ଟିଭି ଦେଖୁଥିଲା ଦେଖୁନ୍, ଆଉ ଆମର୍‌ଟା କିନି ଇଟା ପେ ଚ୍ୟାନେଲ୍ ନେ ସେ, ଫିର୍ ବି କିନି ଛୁଆମାନଙ୍କର୍ ମନ୍ ବୁଝବାର୍ ଲାଗି ଦେସି ନ। ତାପରେ ଇଟା ଦେଖୁନ୍, ଆମର୍ ରନ୍ଧା ଜାଗାକେ ଇଟା ଆସ୍ଲି, ଆଉ କିନି ଇଟା ଭାତ୍‌କେ ଇଟା ଦେଖୁନ୍ ଛାନି ସାଇଲି ନ, ହେଲାନ। ଆଉ ଇଟା କିନି ଦେଲ୍ ବି ହେଲାନ, ଇଟା ଖାଲି ଦେଲ୍‌କେ ଇଟା ପରଝିବାର୍‌ଟା ଅଛେ, ଇଟା ଝୁନଗା ଦେଲ୍। ଆଉ ଇଟା ଦେଖୁନ୍, ଭେଣ୍ଡିକେ ଇହାଦେ ଭାଜ୍‌ମି। ଆଉ ତାପରେ ଆଜିର୍‌କା ତରକାରୀ ଇଟା ବନବା ମାଖନ୍ ଝୁଲେର୍ ଆଉ ଆଲୁର ଭେଣ୍ଡି ଇଟା ତରକାରୀ, ଭେଣ୍ଡି ବୋଲି ଦଉଛେଁ। ଆଉ ଇଟା ଆନି ଦେଇଛନ୍ ଇହାଦେ ବାପା, ଇଟା ଦେଖୁନ୍ ଛୁଆମାନଙ୍କର୍ ଲାଗି ବିରି, ବରା, ସିଙ୍ଗଡ଼ା, ଇଥି ଅଛେ ପିଆଜି, ଏୟା ସବୁ ଛୁଆ ଖାଇବେ ବୋଲିକରି କିନି ଆନି ଦେଇଛନ୍ ଇଟା। ଆପଣମାନେ ଭିଡିଓକେ ଦେଖୁନ୍। ଆଉ ଭେଣ୍ଡି ଇହାଦେ ପହଲା ଭାଜ୍‌ମି କରେଇରେ, ତାପରେ ଯାଇକି ତରକାରୀ। ବେଲେ ଭେଣ୍ଡିକେ କିନି ଯେତେବେଲେ ବି ଆପଣମାନେ ଭାଜ୍‌ଲେ ଏନ୍ତା ପଛେ ହଲ୍ଦିଟା ଦେଲେ କିନି ଏନ୍ତା ଗଦା ଗଦା ହେଇକିରି ରହିଯାଏସି। ବେଲେ ତେଲ୍‌ରେ କିନି ହଲ୍ଦିକେ ପକେଇନେବେ, ଆପଣମାନେ ଦେଖବେ ବେଲେ, ଓ ତାପରେ କିନି ଭଲସେ ମେସି ପାରସି। ତ ଦେଖୁନ୍, ଇଟା ତେଲ୍ ଥି ସୁରସୋ ମିର୍ଚା ଦେଇନେଲି, ତାପରେ ଭେଣ୍ଡିକେ ଦେଇନେଲି। ବେଲେ ଏଇଟା କିନି ତେଲ୍ ଥି ପୁରା ମେସି ଯାଏସି କିନି ହଲ୍ଦି ପାଉଡରଟା। ବେଲେ ଏଇଟା ଭଲସେ ଏନ୍ତା ଘାଣ୍ଟି ନେଲେ କିନି ସବୁ ଆଡ଼େ ମିକ୍ସ ହେଇଯାଏସି। ତ ଯେଭେ ବି ଭେଣ୍ଡି ଭାଜଲେ କିନି ଆମେ ଏନ୍ତା କରସୁଁ, ଆପଣମାନେ ବି କରବେ, ଦେଖବେ ଭଲ୍ ହେସି। ତ ଇହାଦେ ଦେଖୁନ୍, ଇଟା ତ ହେଇଗଲା। ଆଉ ଆଜିର୍ ଗାଧି ଯିବାର୍‌ଟା କିନି ଲାଇନ୍ ବି ଆମର୍ ପଲେଇଥିଲା, ବେଲେ ବନ୍ଧକେ ଗାଧି ଯିବାର୍ ପଡ଼ଲା। ଆଉ ବନ୍ଧକେ ତ ଯାଇଛେଁ ବଏଲି, ଆଜିର୍‌କା ମୁଡ଼୍ ବି ସଫା କଲି ଭଲ୍ ଲାଗ୍‌ବା ବୋଲି। ଆଉ ବନ୍ଧ ନ ଗାଧଲେ କିନି ଏନ୍ତା ଭଲ୍ ଲାଗ୍‌ସି, ବାକି ଆମେ ତ ସବୁଦିନ ଘରେ ଗାଧୁଛୁଁ। ବେଲେ କେତେ ଦିନ ଆଘେ ହେନ୍ତା ଲାଇନ୍ ଲୁନା ପଲେଇଗଲା ଦେଖିକରି କିନି ବନ୍ଧକେ ଭି ଯାଏସୁଁ। ଆଉ ଇଟା କିନି ଦେଖୁନ୍, ତରକାରୀ କରବାର୍ ଲାଗି କିନି ଏଛକା ସିଝେଇ କରି କରୁଛେଁ ତରକାରୀକେ। ଆଉ ତେଲ୍ ଥି ସନ୍ଥଲି କରି କରଲେ ବି ହେସି, ବାକି ଆଝିର୍କା ସିଝେଇ କରି କରମି ବଏଲି କିନି ଇଟା ଝୁଲେର୍ ଆଉ ଆଲୁକେ ପହଲା ସିଝେଇ ନେମି। ତାପରେ ଇଟା ଟିକେ ସିଝି ଗଲେ କିନି ତାପରେ ମାଖନ୍କେ ପଛେ ଟିକେ ସେଥି ଦେଇନେମି। ତ ଇଟା ଇହାଦେ ପାଏନ୍ ବସେଇନେଲି ଗଞ୍ଜେ। ଆଉ ସବୁ ଦେଖୁନ୍, ଇଟା ପାଏନ୍ଟା ଫୁଟିଗଲା କି କିନି, ଦୁଇ ପୁର୍ ଭଲସେ ଧୁଇ କରି ଇଟା ଦେଇ ନଉଛେଁ ଇଥି। ଆଉ ସିଝବା ବୋଲିକରି ଆଉ ପ୍ଲେଟ୍ଟେ ଢାପି ନେଲି ହେଟା। ତାପରେ ମାଖନ୍କେ ଇଟା ଦେଖୁନ୍ ପଛେ ଦେମି, ସେଟା ସିଝି ସାରଲେ କି। ଆଉ କିନି ଗାଧି କରି ଆସଲି ଆଉ ତାପରେ ନିନିକେ ସବୁ ରେଡି କରୁନ୍ କରୁନ୍ କିନି ବନେ ଟିକେ ପୁରା ତାର୍ ପଛେ ରହିକରି ଟାଇମଟା ହେଇଯାସି। ବେଲେ ନାସ୍ତା ପତର ସଭେ ଇଆଡ଼େ ନାନୀ ମାନେ ଆଉ ସାନ୍ଟା କରି କରଲେ। ଆଉ ଆଜିରକା ନାସ୍ତାରେ ଆମରଟା ରୁଟି ଆଉ ତରକାରୀ ବନିଥିଲା। ତ ରୁଟି ତରକାରୀ ଖାଏଲୁ, ତାପରେ ଏଇଟା ରନ୍ଧା ବଢ଼ା ଆରମ୍ଭ ଦେଖୁନ୍। ଆଉ ଇହାଦେ କିନି ଏଇଟା ମୁଇଁ ତ ଏଇଟା ସିଝେଇ ନେଇଥିଲି, ଆଉ ବଡ଼ ନାନୀ ଏଇଟା ମସଲା ବାଟୁଥିଲେ, ଆଉ ସେ ଆମର୍ ଦୁହିଟା କିନି ସାନ୍ ନାନୀ ଆଉ ସାନ୍ଟା କରି ହେଟା ଘର୍ ମାନେ ସଫା ସୁତରା କରୁଥିଲେ କାଲିର ରୁଆଁସ ଲାଗି। ବେଲେ ଏଇଟା ଦେଖୁନ୍, ନାନୀ କିନି ମସଲା ବାଟୁନ୍ ବାଟୁନ୍ ତାପରେ ସବୁ ଜଗଡ଼ାକେ ଫିକି ନେଲି ହେଟା। ତୁନ୍ ଶାଗର ଯେନ୍ କଟା ବଛା କରିଥିଲୁ ବେଲେ ଜଗଡ଼ା ତ ବାହାରିସି। ତ ତାପରେ କିନି ବାପା ଏଇଟା ଆମ୍ ଆନିଥିଲେ, ବେଲେ ଏଇଟା ଗୁଟେକେ କିନି କାଟି କରି, କାଟି ଦେଖଲୁ କେନ୍ତା ଲାଗ୍ବା ବୋଲିକରି, ଆଉ ଆମଟା ବହୁତ ଟେଷ୍ଟି ଲାଗୁଥିଲା। ଆଉ ଆମ୍ ତ ଖରା ମାସେ ଏକା ବହୁତଟେ ମିଲସି, ଆଉ ଖରା ମାସେ ସଭେ ଆମ୍ ଗୁଟେ ହେଲେ ବି କିନି ଭାତ୍ ଖେଇ ହେଇଯାଏସି। ତୁନ୍ ଶାଗ୍ ଯଦି ଯେନ୍ ଦିନେ ଭଲ୍ ନାଇଁ ଲାଗଲେ ଆଉ ଖରା ମାସେ ତ କିଛି ତୁନ୍ ଶାଗ୍ ମସଲା ବାଲା ହେନ୍ତି ଭଲ୍ ବି ନାଇଁ ଲାଗେ। ତ ଦେଖୁନ୍, ଇହାଦେ ତରକାରୀ କିନି ଇଟା କରବାରଟା ଆରମ୍ଭ କରିଦେଲି, ତୁନ୍ ଶାଗ୍ ସବୁ ସିଝିଗଲା ପରେ। ଆଉ ଇଟା ପହଲା ତେଲ୍ ଦେଇକରି ତେଜ୍ ପତର୍ ଦେଇ ନେଇଛେଁ ଆଝିରକା, ଆଉ ତେଜ୍ ପତର୍ ଦୁଇଟା ଦେଇ ଦେଖୁଁ ବଏଲି। ଆଉ କିନି ଆମର୍ ବଂଶିକାର ଇଟା ସେକେଣ୍ଡ ବର୍ଥଡେ ଇଟା ଆସୁଛେ ନ, ବେଲେ ଏଇ ଜୁନ୍ ଥି ଆମର୍ ନିନିକେ 2 ବର୍ଷ ପୁରିଯିବା, ଜୁନ୍ 13 ତାରିଖ। ଆଉ ଏନ୍ତା ଜେଠ୍ ମାସ୍ର କିନି ଚତୁର୍ଦ୍ଦଶୀ ଦିନେ ଆମର୍ ନିନିଟା ଜନମ୍ ହେଇଥିଲା। ବେଲେ ଇଟା 2 ବର୍ଷ ହେଇଯିବା, ଦେଖୁନ୍ ଦେଖୁନ୍। ଆଉ ଇହାଦେ ଆମର୍ ନିନିକେ ଦେଖଲେ କିନି କେତେ ଜଲ୍ଦି ବଡ଼୍ ହେଇଗଲା ବେଲେ ଲାଗୁଛେ, ଘାଏକେ 2 ବରଷଟା ହେଇଗଲା। ଆଉ କେତେ କଥା ଜାନି ପକାଲାନ ନିନି, କେତେ ଛୋଟ୍ଟେ ଥିଲା ଆଉ ପୁରା ଇହାଦେ କେତେ ବଡ଼୍ ହେଇଗଲା 2 ବର୍ଷ ଥି। ଆଉ ଆମର୍ ଗାଁ ଯିବାର୍ ଅଛେ ଇଟା ମୋର୍ ମା ଘର୍ ବିହାର୍ ଲାଗି। ବେଲେ ଆମର୍ ନିନିର୍ ବର୍ଥଡେଟା କିନି ହେନୁ ଆମେ ମନାମୁ କୁତନା ଥି। ବେଲେ ଯେନ ଥିଲେ ତ ସେନ ମନାମୁ, ବେଲେ ଇନ ଥିଲେ ଇନ ମନେଇଥିତୁ, ଇଟା ଗାଁ ଯିମୁ ବେଲେ କିନି ଇଟା ମୋର୍ ମା ଘରେ ମନାମୁ। ତ ଆମର୍ ନିନିର୍ ବର୍ଥଡେ ଭିଡିଓଟା କିନି ଆପଣମାନଙ୍କୁ ମୋର୍ ମା ଘର୍ନୁ ଦେଖବାର୍ କେ ମିଲବା। ତ ଭିଡିଓ ଦେବାଟା କିନି ଟିକେ ଇଆଡ଼୍ ସିଆଡ଼୍ ହେଇ ବି ପାରେ, ଲେଟ୍ ବି ହେଇଯିବା, ନେଟ୍ ପ୍ରୋବ୍ଲେମ୍ ଲାଗି। ଆଉ ଆପଣମାନେ ତ ଜାନିଛନ୍, ବେଲେ କିନି ଫେର୍ ଭି କିନି ଜଲ୍ଦି ଟିକେ ଦେବାର୍ ଲାଗି ଚେଷ୍ଟା କରମି। ଆଉ କିନି ଆମର୍ ନିନିର ଫଟୋ ଭିଡିଓ ଯେନ୍ ଅଛେ କିନି ଛୁଆ ଦିନର୍ଟା, ବେଲେ କିନି ସବୁ ଭିଡିଓକେ ଏନ୍ତା ଗୁଟେ ଭିଡିଓଟେ ବନେଇ କରି କିନି ଅପଲୋଡ୍ କରମି ବୋଲିକରି ଭାବୁଛେଁ। ଆଉ ଟାଇମ୍ ହେଇ ପାରଲେ କିନି ଇ ଭିତରେ ମତେ ଯଦି ଟାଇମ୍ ମିଲବା ବେଲେ ଇ ଭିତରେ 2-4 ଦିନ ଭିତରେ ବନାମି ଆଉ ଭିଡିଓଟା ଅପଲୋଡ୍ କରମି। ତ ଆପଣମାନେ ଜରୁର ଦେଖବେ ଭିଡିଓକେ। ତ ଚ୍ୟାନେଲ୍ରେ କିନି କଣ୍ଟିନ୍ୟୁ ରହୁନ୍, ବେଲେ ଭିଡିଓଟା କିନି ଆପଣମାନେ ଦେଖିପାରବେ। ଆଉ ଦେଖୁନ୍, ହେନ୍ତା କରି କିନି ଇହାଦେ ତରକାରୀ, ଏଇଟା କଥା ହୁନ୍ ହୁନ୍ ଦେଖୁନ୍ ତରକାରୀ ବି ହେଇଗଲା ମୋର୍ ଇହାଦେ। ଆଉ ସବୁକେ କିନି ଟିକେ ଏନ୍ତା ବିଲାଲା ବାଗିର୍ କରି କରି କିନି ତାପରେ ଏଇଥି ଏଇଟା ପେନ୍ ଟିକେ ବାଗିର୍ ଦେଇନେମି, ଜହ ତ ଏନ୍ତା ଝୋଲ୍ କରବାର୍ ନାଇଁନ, ଖାଲି ଏନ୍ତା ଟିକେ ଚୁପଚୁପା ଟାଇପ୍ର କରବାର୍ ଅଛେ। ବେଲେ କିନି ଏଇଟା ଦେଖୁନ୍, ପେନ୍ ଟିକେ ବାଗିର୍ ଦେଇନେଲି ଆଉ ତରକାରୀଟା ବି ଆମର୍ ହେଇଗଲା। ତ ଆଜିର ଭିଡିଓଟା ତ ଏତ୍କି, ଭିଡିଓକେ ଇନ ରଖୁଛେଁ, ଟାଟା।